ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ଡଲି ସ୍ୱାଗତ କରୁଛେଁ ଆପଣମାନକେ ମୋର୍ ଚ୍ୟାନେଲ୍ ରାଉରକେଲା ବ୍ଲଗର ଡଲିରେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ପୁରା ଭଲରେ ଅଛୁଁ। ତ ଫ୍ରେଣ୍ଡସ୍, ସୁଦଶା ବ୍ରତ ଦିନ ଏଇଟା ଦେଖୁନ୍, ସକାଲୁ ଉଠିକିରି ଗଧା ବୁଡ଼ା କରି ସାରି ଦେଇଥିଲୁ, ଆଉ ରାତି ପୁଛା ଧୁଆ ସବୁ କରିଦେଇଥିଲୁ। ଆଉ ଏଇଟା ଏଖେନ୍ ମୁଇଁ ଝୁଟି ଲେଖୁଛେଁ। ଟିକେ ଲେଟ୍ ହେଇଗଲା, ଫିର୍ ବି ପୂଜା କରବାର୍ ଲାଗି। ଦେଖୁନ୍, ଇ ଝୁଟି ଯେନ୍ ଲେଖୁଛେଁ, ଏଇଟାକେ ଛୁଆମାନେ ପୁରା ମାଡ଼ି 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 ପୁରା ଚକଟି ଦେଲେ। ଆଉ ଝୁଟି ବନେଇ ସାରଲି, ଆଉ ଏଇଟା ଏଖେନ୍ ମୁଇଁ ସବୁ ଫ୍ରୁଟ୍ସ ଗୁରାକେ ଧୁଇ ଦଉଛେଁ। ସେଓ ଆଉ ଡାଳିମ୍ବ ଆଉ କେଲା, ନଡ଼ିଆ ଏସବୁ ଆଣିଥିଲି। ଆଉ ସିଝା ପିଠା ବନେଇଥିଲୁ। ଏତ୍କି ଥିଲା ଆମର୍ ଭୋଗ। ଫୁଲ୍ ଫୁଲା ସବୁ ଦେଇ ସାରିଦେଲିନ, ଆଉ ଏଖେନ୍ ଇଟା ମୁଇଁ ଦୀପ ଜଲଉଛେଁ। ତ ଏଇଟା ଏଖେନ୍ ମୁଇଁ ବାହାରେ ପୂଜା କରିବାନି ପଲେଇ ଆସ୍ଲି। ସିମ୍ପଲ୍ ସା ପୂଜା କରସୁଁ ଆମେ, ଯେତ୍କି ଜାନସୁଁ ହେତ୍କି କରସୁଁ। ଏଇଟା ଏଖେନ୍ ତୁଳସୀ ଚଉରାନେ ପୂଜା କରୁଛେଁ। ଖରା ଦେଖୁନ୍, ପୁରା ଚଡ଼ଚଡ଼ିଆ ଖରା ହଉଥିଲା ସେଦିନ। ଆଉ ଆମର୍ ନନୀ ବହୁତ ହଲାସି ଭିଡ଼ିଓ କଲା ବେଲେ, ତାକେ ଯେତେ ଥର ମନା କଲେ ବି ନି ବୁଝେ, ସେ ସିଧା ଖାଡ଼ା ହେଇକି ରହେ, ସବୁବେଲେ ହଲଉଥିସି। ତ ବାହାରେ ସବୁ ପୂଜା ପାଠ କରି ସାରିଦେଲି, ଆଉ ଏଖେନ୍ ଏଇଟା ମୁଇଁ ବହି ପଢ଼ୁଛେଁ। ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଫ୍ରେଣ୍ଡସ୍, ଆଏଜ୍ ହେଲାନ 16 ତାରିଖ, ସୁଦଶା ବ୍ରତ ଗୁରୁବାର, ଦଶମୀ ଗୁରୁବାର। ତ ଏଖେନ୍ ଇଟା ଟାଇମ୍ ହେଲାନ 3, ଆଉ ମୁଇଁ ତାହାକୁ ଜୁଗି ଜୁଗି କରି ପୁରା ଅଥା ହେଇଗଲି। ପୂଜା ପାଠ ବି ଟିକେ ଲେଟ୍ ହେଇଗଲା। 10 ବଜେ ମୁଇଁ ଷ୍ଟାର୍ଟ କଲି ପୂଜା। ଆଉ ବାବୁର ଏକ୍ଜାମ୍ ଚାଲୁଥିଲା, ତ ନାନୀ ତାକେ ଟିକେ ଗାଇଡ଼ କରୁଥିଲେ। ତ ଇମାନେ ଦେଖୁନ୍ 3 ବଜେଇ ଦେଲେ ଆସବାର୍ ଲାଗି, ଆଉ ତାହାକୁ ମୁଇଁ ଜୁଗିଛେଁ ହେତେବେଲୁ, ଆଉ ତାକର୍ କିଛି ଧ୍ୟାନ ନି। ଆଜିର୍ ଭିଡ଼ିଓଟା କେନ୍ତା ଲାଗଲା ଯେ କମେଣ୍ଟ କରିକିରି ବତାବେ। ଆଉ ଭିଡ଼ିଓ ଭଲ୍ ଲାଗିଥିବା ହେଲେ, ଟିକେ ବି ଭଲ୍ ଲାଗିଥିବା ହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କଲା ବାଦେ ଯେନ୍ ବେଲ୍ ଆଇକନ୍ର ବଟନ୍ ଆଏସି କି ନି, ସେଟାକେ ପ୍ରେସ୍ କରିଦେବେ ଆଉ ସିଲେକ୍ଟ ଅଲ୍ କରିଦେବେ, ଯାହାଦ୍ୱାରା ମୋର୍ ନୋଟିଫିକେସନ୍ ଆପଣମାନଙ୍କର ପାଖେ ପହଞ୍ଚିଯିବା। ତ ରହିଲି ଆଜି ଲାଗି, ଦେଖା ହେମା ନେକ୍ସଟ ବ୍ଲଗ୍ରେ। Bye bye.